କେନ୍ତା ହେଇଛେ ଘର୍, କାଣା ହେଇଛେ, ବୁଝିଲ? ଠିକ୍ ଅଛେ, ଚାଲ ଫ୍ରେଣ୍ଡ, ଉପରକେ ଚଢ଼ମା। ଆର୍ ସିଢ଼ି ଲାଗିଛେ, ଦେଖି ପାରୁଥିବ। ଦେଖି ପାରୁଥିବ, ଯୁଡ଼େଇ ହେଇଯାଇଛେ। ଏଟା କାଏଲ୍ ଗୁଟେ ସ୍ଲାବ୍ ପକାମୁ, ଏଟା 5 ଇଞ୍ଚି ଯୁଡ଼େଇ ହେବା ଏଟା। ଭିତର ଭିତର ସବୁ 5 ଇଞ୍ଚି କାଥି ହେ, ବାହାର ବାହାର ସବୁ 10 ଇଞ୍ଚି କାଥି ହେ। ଦେଖି ପାରୁଥିବ। ଢଲେଇ ମାନେ ବି କେତେ। ହାଇ, ହ୍ୟାଲୋ, ନମସ୍ତେ, କେନ୍ତା ଅଛନ୍ ସମସ୍ତେ? ଜୟ ମା ସମଲେଇ, ଜୟ ଜଗନ୍ନାଥ। ଆଜ୍ ଫେର୍ ଗୁଟେ ସମ୍ବଲପୁରୀ ବ୍ଲଗ୍ ଭିଡ଼ିଓ ନେଇକରି ଆଇଛେଁ। ଦେଖି ପାରୁଥିବ ମୋର୍ ବ୍ୟାକ୍ ସାଇଡ୍ ଆଡ଼େ ସବୁ ମାନେ ଏଇଟା ଘରର ହିଁ ମାନେ ଭିଡ଼ିଓ ବନା ହଉଛେ, ଆଉ ଘର୍ କାମ ଚାଲିଛେ ଏଇଟା। ଦେଖି ପାରୁଥିବ। ଆଉ ଆକ୍ଚୁଆଲି କାଣା ହଉଛେ କି ମୁଇଁ ଟିକେ ମାନେ କାମରେ ବିଜି ରହିଯାଉଛେଁ, ପ୍ଲସ୍ ଆଉ ମୁଇଁ ଇଠାନେ ବହୁତ ଅସୁବିଧା ଟିକେ ହେସି ଟାୱାରର। ତ ପାରୁଥିବ, ଛାତ୍ ଲେବୁଲ୍ ହେଇଯାଇଛେ ନ। ଇଦିଟା ଆଜି ଯୁଡ଼ମୁ, ସେଟା କାଲକେ ଢଲେଇ କରିଥିଲୁ, ରିମଟଲ୍ ଢଲେଇ କରିକିରି ସେଟା ଯୁଡ଼ା ସରିଯାଇଛେ। ଆଉ ଦିନେ ଦୁଇ ଦିନ ଥି ସରିଯିବା ଛାତ୍ ଲେବୁଲ୍। ଆଉ ସେହି ଦିଟା ଅଛି, ଏଟା ସିଢ଼ି ଘର୍ ହେବା, ସିଢ଼ି ଘରଟା ପଛେ ହେଟା ବନାଯିବା। ଆଶା କରୁଛେଁ ପଛେ ବନାବେ। ଆଉ ଇଆଡ଼ର କ୍ୱାର୍ଟର ଏଟା କମ୍ପ୍ଲିଟ୍ ହେଇଯାଇଛେ ନ। ଛତ୍ ପକେଇକିରି ଖାଲି ଇଏ କର, ଛାୟା ଦେଖି ପାରୁଥିବ, ଏଟା ଛାୟା ପଡ଼ିଯାଇଛେ, ମାନେ ଯେନ୍ଟା କି ସ୍ଲାବ୍ ଦେଖି ପାରୁଥିବ। ବେଲେ ଫ୍ରେଣ୍ଡ, ତୁମର ମନର ଯଦି ସପୋର୍ଟ ରହେବା ସବୁଦିନ ଏନ୍ତା, ବେଲେ ଆଉ ଆଗକେ କରିପାରବି। ତୁମର ମନର ଯଦି ସପୋର୍ଟ ନି ରହେବା, ବେଲେ ମୁଇଁ ଆଗକେ କିଛି କରି ନି ପାରେ। ଏତ୍କି ମୁଇଁ ତୁମକେ ମନକେ ରିକ୍ୱେଷ୍ଟ କରୁଛେଁ। ତ ଠିକ୍ ଅଛେ ଫ୍ରେଣ୍ଡ, ଚାଲ ଉପରକେ ଚଢ଼ିକିରି ଦେଖାମା କେନ୍ତା ହେଇଛେ ଘର୍, କାଣା ହେଇଛେ, ବୁଝିଲ? ଠିକ୍ ଅଛେ, ଚାଲ ଫ୍ରେଣ୍ଡ, ଉପରକେ ଚଢ଼ମା। ଆର୍ ସିଢ଼ି ଲାଗିଛେ, ଦେଖି ପାରୁଥିବ। ଦେଖି ପାରୁଥିବ, ଯୁଡ଼େଇ ହେଇଯାଇଛେ। ଏଟା କାଏଲ୍ ଗୁଟେ ସ୍ଲାବ୍ ପକାମୁ, ଏଟା 5 ଇଞ୍ଚି ଯୁଡ଼େଇ ହେବା ଏଟା। ଭିତର ଭିତର ସବୁ 5 ଇଞ୍ଚି କାଥି ହେ, ବାହାର ବାହାର ସବୁ 10 ଇଞ୍ଚି କାଥି ହେ। ଦେଖି ପାରୁଥିବ। ଢଲେଇ ମାନେ ବି କେତେ ସୁନ୍ଦର ପଡ଼ିଛେ ଦେଖ, ଲିମଟଲ୍ ଢଲେଇ। ଏଟା ଗୁଟେ ଝରକା ଏ, ଝରକା ସ୍ଲାବ୍ ଏଇଟା। ଆର୍ ସିଆଡ଼େ ଇଟା କାଏଲ୍ ଆସ୍ଲା ଗୁଟେ ଟ୍ରାକ୍ଟର। ବାକି ବେଲେ ଇଟା ଟିକେ ଜୁଡ଼ବାର ଅଛେ, ଆଉ ସେଟା ଜୁଡ଼ବାର ଅଛେ, ସେନୁ ସେଟା ଜୁଡ଼ବାର ଅଛେ। ଦେଖି ପାରୁଥିବ କେତେ ସୁନ୍ଦର। ଏଟା ଜୁଡ଼ି ସାରଲେ ଇଟା ଫେନେ ବି ରିଙ୍ଗ ବାନ୍ଧି କରି ଏଟା କଲମ ଢଲେଇ କରବାର ପଡ଼ବା। ଏଟା କଲମ ଢଲେଇ ନି କରଲେ ନି ହେ। ଏଟା ବି ପୁରା କମ୍ପ୍ଲିଟ୍ ହେଇଯାଇଛେ ନ ଏଟା। ଛାୟା ଫାୟା ପଡ଼ିଛେ ସବୁ। ଆଜ୍ ଇଟା ଜୁଡ଼ମୁ ଆଜ୍ ଇଟା। ଇଟା ଯୁଡ଼େଇ ହେବା, ଇଟା ଯୁଡ଼େଇ କମ୍ପ୍ଲିଟ୍ ହେଇଯାଇଛେ ନ। ଇଟା ମାନେ ଖୁଲିକିରି, ଇଟା ଖୁଲିକିରି ଇଟା ଯୁଡ଼େଇ କରାଯିବା। ଦେଖି ପାରୁଥିବ। ସେନେ କିଚେନ୍ ସ୍ଲାବ୍ ପଡ଼ିଛେ। ଆଉ କାଣା କହିବି ଫ୍ରେଣ୍ଡ, ବହୁତ ଅସୁବିଧା ହେ। ମୁଇଁ ରେଗୁଲାର ଭିଡ଼ିଓ ଆନି ନି ପାରବାର୍। ରେଗୁଲାର ଭିଡ଼ିଓ ଆନଲେ ଭଲ୍ ଲାଗତା ଟିକେ, କାଏଁ ବୋଲଛ? ହେଲେ ବି କିଛି କଥା ନାଇଁ, ଏଟା ଏଛେନ୍ ଟାଇମ୍ ପାଇଛେଁ ସଖାନୁ ବେଲେ ଏଟା ବନେଇଛେଁ। ଏଛେନ୍ ଫେର୍ ଆମେ କାମରେ ଲାଗିଯିମୁ। କାମରେ ଲାଗିଗଲେ ହେନ୍ ଫେର୍ ଆଉ ମାନେ ଭିଡ଼ିଓ ବନାବାର ବି ଚାନ୍ସ ନି ମିଲେ। ତ ତୁମର ମନର ଖାଲି ସପୋର୍ଟ ଦରକାର, ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରବ, ସେୟାର କରବ ଯେନ୍ତା ହେଲେ ବି। ଏତ୍କି ମୁଇଁ ତୁମକୁ ରିକ୍ୱେଷ୍ଟ କରୁଛେଁ। ଯଦି ଭିଡ଼ିଓ ଭଲ୍ ଲାଗ୍ବା, ଯେନ୍ତା ହେଲେ ବି କମେଣ୍ଟ ଗୁଟେ ଗୁଟେ କରବ। ଠିକ୍ ଅଛେ ଫ୍ରେଣ୍ଡ, ଆଜିର ବ୍ଲଗ୍ ଭିଡ଼ିଓଟା ଏତ୍କିରେ ଏଣ୍ଡ କର୍ମା, ଛୋଟିଆ ବ୍ଲଗ୍ଟେ ଘର୍ ବିଷୟ ଥି। ଠିକ୍ ଅଛେ, ଫିର୍ ମିଲମା ନେକ୍ସଟ ସମ୍ବଲପୁରୀ ବ୍ଲଗ୍ ଭିଡ଼ିଓ। तब तक के लिए। ଜୟ ହିନ୍ଦ।